ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, କେନ୍ତା ଅଛ ସଭେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଖୁସ୍ ଥିବେ, ମସ୍ତ ଥିବେ, ଆଉ ଯେନ ବି ଥିବେ ନିଜର ନିଜର ଲାଇଫରେ ବ୍ୟସ୍ତ ଥିବେ। ତ ମୁଇଁ ଅଛେଁ ଏବେ ବେଲାଭୂମିରେ, ଆଉ ଆଜି ବହୁତ ସାରା ଭିଡ଼ ଦେଖବାର୍ ଲାଗି ମିଲୁଛେ। କାଁ ହେଲେ ବୋଲେ ଆଜକା ସୁନାବେଶ ଭଗବାନଙ୍କର ଲାଷ୍ଟ ଦିନରେ, ଆଉ ଟାଇମ୍ ମିଲିଛେ, ଆସିଛେଁ ସି ବିଚ୍କେ। ଦେଖୁନ୍, ଆପଣମାନଙ୍କୁ ପୁରା ଦେଖଉଛେଁ ପୁରା ବ୍ଲଗ୍, ଆଉ ବ୍ଲଗ୍ଟା ବହୁତ ଶାନଦାର ହେବାର ଅଛେ। ଚାଲୁନ୍ ଦେଖିବେ। ମତେ ବି ଇଚ୍ଛା ହେଲାନ ଯିବାର୍ ଲାଗି, ବାକି ସାଙ୍ଗମାନଙ୍କୁ ଖୋଜୁଛେଁ, ସେମାନଙ୍କର ଆସିଲେ ବେଗ୍ଟା ଦେଇଦେମି, କ୍ୟାମେରା ଦେଇଦେମି, ତାପରେ ଭିତରକେ ଗାଧମି ଆଉ ଆସ୍ମି। ଭିଡ଼ ଆଜ୍ କହେଲେ ନାଇଁ ସରେନ, ବହୁତ ସାରା ଭିଡ଼ ଆଜିକା। ପୁରା ଚାତି ମୁଡ଼ ବାଇ ନି ଦିଶେ କେଁ, ହେ ପ୍ରକାର ଲୋକ୍ ଇନ ଦେଖା ଯାଉଛନ୍। ଛୁଆ ଠାନୁ ବୁଢ଼ା ଯାକ, ବୁଢ଼ାନୁ ପୁରା ଜୁଆନ ଯାକ ସମସ୍ତେ ଇ ଜାଗାକେ ଆସିକରି ଏନ୍ଜୟ କରୁଛନ୍। ଆର୍ ଆମର୍ ସାଙ୍ଗମାନେ ବି ଆଗରେ ଅଛନ୍, କାଁ ହେଲେ ବୋଲେ ଫଟୋ ଫଟୋ ନଉଛନ୍ ଏବେ। ତ ଚାଲୁନ୍ ତାକର୍ ପାଖ୍କେ ଯିମା ଆଉ ଦେଖମା। ଫଟୋଗ୍ରାଫରଟା ଶତପଥୀ ଭାଇ। ସମସ୍ତେ ଏନ୍ଜୟ କରୁଛନ୍ ଆସିକରି ଇ ଜାଗାକେ, ଆଉ କରବାର୍ କଥା ବି, କାଁ ହେଲା ବୋଲେ ଗୁଟେ ବର୍ଷ ଥରେ ଆଏସି ଏନ୍ତା ଦିନ। ବହୁତ ଭିଡ଼ ଭାଇ ଆଜିକା ସୁନାବେଶର ଲାଗି। ସୁନାବେଶ ବି ଆପଣମାନଙ୍କୁ ପୁରା ବ୍ଲଗ୍ରେ ଦେଖବାର୍ ଲାଗି ମିଲବା, ସ୍କିପ୍ ନାଇଁ କରବେ। ଆଉ ଚ୍ୟାନେଲ୍ରେ ଯଦି ନୂଆ ହେଇକରି ଅଛନ୍, ଦେନ୍ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ସୋ ଚାଲୁନ୍, ଆଉ ଅଲଗା ଅଲଗା ଜାଗା ମାନକୁ ଯିମା। ଶୁଇଛେ ତ କିଏ ବସିଛେ, ଆଉ କିଏ ଲହଡ଼ା ଭାଙ୍ଗୁଛେ। ସଭେ ସମସ୍ତଙ୍କର କାମେ ବିଜିରେ ଅଛନ୍। ମୁଇଁ ଗୁଟେ ଜିନିଷ୍ ଦେଖବାର୍ ଲାଗି ଚାହୁଁଛେ, ଏଇ ଜାଗାନ ଯେନ୍ ବେଲାଭୂମିରେ ଆଡ଼ଭେଞ୍ଚର, ଯେନ୍ଟା କି ପାରାସିଲିଂ ଆର୍ ବି ଆକ୍ଟିଭିଟି ଯେନ୍ ଜାଗାନ ଦେଖା ହେସି, କେନ୍ ଆଡ଼େ ସେଟା ଖୋଜୁଛେଁ, ନି ପାଏବାର୍। ଇଆଡ଼େ ହେତେ ଭିଡ଼ ନାଇଁନ, ବହୁତ କମ୍ ଅଛନ୍। ଆଉ ଦେଖିପାରୁଥିବ। ଖାଲି ପଡ଼ିଛେ ଜାଗାଟା। ଟିକେ ଜଷ୍ଟ 10-20 ମିଟର ଗଲା ପରେ ଆଗାଡ଼େ ବହୁତ ଭିଡ଼ ହଉଛନ୍। ଚାଟି ମୁଡ଼ ଲେଖେ ମଣିଷ। ଏଇଟା କେନ୍ ପ୍ରକାରର ମଣିଷ? ଖାଲ ଖୁଡ଼ି କରି ଭିତରେ ବସିକରି ପୁରା ବେଲ୍ ଢାପି ହଉଛନ୍। କଳାକାର ମାନେ ଅଛନ୍ ଆଉ ତାକର୍ ନିଜର ନିଜର ପ୍ରତିଭା ମାନେ ଦେଖୁଛନ୍ ଆସିକରି। କିଏ ମନ୍ଦିର ବନଉଛେ, ତ କିଏ ନିଜକେ ବେଲ୍ ସାଙ୍ଗେ ଢାପି ଦଉଛେ, ଆଉ ପଛଆଡ଼େ ଦେଖିପାରୁଥିବେ ବେଲ୍ ମରାମରି ହେଇକରି ବି ମଜା କରୁଛନ୍। ତ ବହୁତ ପ୍ରକାର ଜିନିଷ୍ ମାନେ ଦେଖବାର୍ ଲାଗି ମିଲୁଛେ ଇ ଜାଗାନ। ଆର୍ ରେଡ୍ ଆଲର୍ଟ ବି କରିଦେଲେନ। ଭାଇମାନେ ଆଲର୍ଟ କରୁଛନ୍ କି ଭିତରକେ ନାଇଁ ଯାଅ, ବେଶୀ ଭିତରକେ ଗଲେ ବିପଦ ହେ। କାଁ ହେଲେ ବୋଲେ ବହୁତଟେ ଲହଡ଼ା ଆସୁଛେ ଆର୍ ଏତ୍କି ଲୋକକେ କଣ୍ଟ୍ରୋଲ କରବାରଟା ମୁସ୍କିଲ ହେ। ତ ବହୁତ ବଢ଼ିଆ କଥା ହେ। ଭାଇ, ତାର ଦାମ କେତେ? 100। କେତେ ଦର ନଉଛ? 200 ମିଟର। ହାଁ? 200 ମିଟର। ଓହୋ। 100 ଟଙ୍କାରେ 200 ମିଟର ବସିକରି ଯାଇପାରବେ, ବୋଟ୍ରେ ସବାରି କରି କରି ଦେଖିପାରବେ। ଭାବୁଛେଁ ବସ୍ମି କେଁ ବୋଲିକରି, ନାଇଁ, ଚାଲିକରି କେନ୍ତା? ଚାଲିକରି ଗଲେ ସବୁଆଡ଼େ ଦେଖେଇ ହେବା। ଭାଇ, ଘୋଡ଼ା ସବାରି କେତେ? କେତେ ମିଟର? 200 ମିଟର। ଘୋଡ଼ା ସବାରି ବି କଲେ ବି ସେମ୍ ଦାମ ହେ। ବାକି ଡିଫରେଣ୍ଟ ଏତ୍କି ଯେ ବୋଟ୍ରେ ଟିକେ ଉଞ୍ଚାଇରେ ବସବେ ଆଉ ଘୋଡ଼ାରେ ଟିକେ ତଲେ। ତ ଜ୍ୟାଦା କେନ୍ଟା ଆପଣମାନଙ୍କୁ ବେଟର୍ ଲାଗୁଛେ, କମେଣ୍ଟ କରିକରି ବତାବେ। 6 hours later.